ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ 1:30 ବଜଲାନ, ବର୍ଷା ଲାଗି ରହିଛେ ପୁରା। ଦିନ 1:30 ବଜେ, ରାତି 1:30 ନି ବଜେ, ଦିନ 1:30 ବଜେ। ଆଉ ନିନି ତ ନିନ, ରାକ୍ଷୀ ଲାଗିଯାଇଛେ, ସେ ମୁଢ଼ି ନେଇକି ଯାଇଛେ, ଦିଅର୍ ଘର୍ ଯାଇଛେ। ତାପରେ ତାର୍ ବାପା ନୁହେଁ ଆସନ୍, ତାକେ ଛାଡ଼ି ଯାଇଥିଲେ। ଆଉ ଭାତ୍ ବନେଇଛେଁ ଆଜକା, ମିଲ୍ ମେକର୍ ତରକାରୀ ଟିକେ ବନେଇଛେଁ, ଆଉ କିଛି ନିହା କରେନ। 1:30 ବଜେ, ଦୁଇ ଲୋକ ତ ଅଛୁଁ, ନିନି ତ ପଲେଇ ଯାଇଛେ ସେନେ। ଏଟା ଫୋନ୍ କରିଥିଲି, କେତେବେଲେ ଆଉଛ କହିକିରି ବେଲେ, ଏଟା ମୂଲା ଶାଗ୍ ଟିକେ ନେଇକିରି ଯାଉଛେଁ କହିକିରି କହେଲେ। ଆଉ କାଣା କାଣା ଟିକେ ବନାବି, ଭଜା ଭଜି। ବେଶୀ ଲୋକ୍ ଥିଲେ ଟିକେ ବେଶୀ ରାନ୍ଧି ମନ୍ ଲାଗ୍ସି, ଜଣେ ଦୁଇ ଜଣ ଥିଲେ ବୋଇଲେ ଏତେ ଭଲ୍ ନାଇଁ ଲାଗେ ରାନ୍ଧବାର୍ ଲାଗି ବି। ଆଏଜ୍ ତ ରାକ୍ଷୀ ବନ୍ଧନ ହେଇଗଲା, କାଲି ପୁନି, କାଲିଠୁ ବହୁତ୍ ଇଏ ଲାଗ୍ବା ଲେଖା ଲାଗୁଛେ। ଏଇ ଯେନ୍ କାଣା କି ନୂଆଖାଇ କାଲିଠାନୁ, ମାନେ ସେ ଭାଦ୍ରବ ମାସ୍ କାଲିଠାନୁ ଲାଗ୍ବା ଲେଖା ଲାଗୁଛେ, ନୂଆଖାଇ ସିଜନ୍ଟା। ଦେଖତେ ଦେଖତେ ମନୁଷ୍ ଜୀବନ୍କେ ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଉଛେ, ଦିନ୍ ପଲେଇ ଯାଉଛେ। ରାତି ସାରା ନ ବର୍ଷୁଛେ, ବର୍ଷୁଛେ, ଲଘୁଚାପ ଲାଗିଛେ କହୁଛନ୍। କେଭେ ବର୍ଷା ଛାଡ଼ବା କେ ଜାନିଛେ। ମୋର୍ କପଡ଼ା ଗୁରା କେତେ ପଡ଼ିଛେ ପୁରା କହନି, ବାଥରୁମ୍ରେ ଯେତ୍କି ପଡ଼ିଛେ ଗଲାନ ସବୁ, ମେସିନ୍ରେ ଯେତେ ପକାବି, ଖରା ଯେନ୍ ଦିନ ଦେଲା କହେଲେ ସବୁ। ଆଜ୍ ରାକ୍ଷୀ ବନ୍ଧନ, ମୋର୍ ଭାଇକେ ଫୋନ୍ କରିଥିଲି ବେଲେ କହେଲା ବର୍ଷା ହଉଛେ, କେନ୍ତା କରସିଁ, ଯିବି କି ନି ଯାଏ କହିକିରି କହେଲା ବେଲେ ମୁଇଁ କହେଲି ପଲେଇ ଆ ରାକ୍ଷୀ ବନ୍ଧନ ଏ। ଆଉ କାଁ କହେସନ୍ ଯେ ସେ ମୋର୍ ଭାଇ ବହଟା ବି ପାଖର, ଆମର୍ ରହୁଛନ୍, ପାଖର୍ ରହେସନ୍ ତ, ତାକର୍ ମା ଘରଟା ହେନେ। ବେଲେ ହେଟା ବର୍ଷା ବର୍ଷି ଛାଡ଼ୁ ଆଉ ବାହାରମୁ କହିକିରି କହେଲେ। ଏଖେନ୍ ତକ୍ ତ ନୁହେଁ ଆସେ, ଆଦେ 1:30 ବାଜଲାନ। କେତେବେଲେ ଆସ୍ବା ଯେ? ଆଏଜ୍ ତ ଦିନ୍ ଭର୍ ରାକ୍ଷୀ ଏ, କାଏଲ୍ ସିନା ପୂର୍ଣ୍ଣମୀ ଏ। ଆମର୍ ପାଖର୍ ବି ଯାଇଛନ୍, ଆମର୍ ପଡ଼ୋଶୀ ଘର୍ ବାଲେ ସମସ୍ତେ ଯାଇଛନ୍, ବାକି ମୁଇଁ ନି ଯାଇ। ମୋର୍ ବି ଯିବାର୍ କଥା ଘର୍କେ, ଗାଁକେ, ମା ଘର୍କେ, ଫିର୍ ବି ବର୍ଷା ଲାଗି କାଣା ଯିବି ଆଉ। ସେ ତ ଆମେ ରହୁଛୁଁ ବାକି ମୋର୍ ଭାଇର ଶ୍ୱଶୁର୍ ଘରେ, ବେଲେ ସେ ତ ଯେନ୍ତା ହେଲେ ଆଏବା ନା, ସେ କାର୍ ଥିକା। ବେଲେ କାର୍ ଥି ସେମାନେ ପଲେଇ ଆଏବେ। ଆମେ ବାଇକ୍ ଥି ଏତ୍କି ବର୍ଷା ଥି ଭିଜି ଭିଜି କରି ଯା କହେଲେ ମହାନ୍ କଡ଼ା ଏ 50 କିଲୋମିଟର୍କେ, ସେଥିର୍ଲାଗି ନି ଯାଇନ। ଭାଇ ଆଏବା ପରେ ମୁଇଁ ପ୍ରାୟ ନି ଯାଏ, ମୁଇଁ ଦଶରା ମାସେ ବି ନି, ହଁ, ଦଶରା ମାସେ ଯିସିଁ କେତେବେଲେ 2-4 ଦିନ୍ ରହିକିନା ଆଏସି। ଆଉ କାଁ କହେସନ୍ ଯେ ସେ ଭାଇ ଜିଉନ୍ତିଆ ଲାଗି ଆଦି ଭାଇ ତ ଆଏସି, ବେଲେ ଇନୁ ଆଦି ଅଟ୍କି କରି ଆଏବା, ଇନେ ଶ୍ୱଶୁର୍ ଘରେ ରହେବା, ସେନ ମୋର୍ ନିକେ ବି ନିକେ ଆସ୍ବା। ଆଉ ହେଟା ମୁଇଁ ଇନେ ତାହାକେ ଦୁବ୍ ଫୁଲ୍ ଚଢ଼େଇ ଦେସି ଆଉ ସେ ପଲାସି ଘର୍କେ। ଏନ୍ତା ଏ, ମୁଇଁ ଇଏ ନି କରେ। ଆଉ ଦେଖୁନ୍ ତ ଫ୍ରେଣ୍ଡସ୍ ମାନେ, ପୁରା ଇ ମୋର୍ ପିଠିଟା ଏତେ ଖୁଜେଇ ଦଉଛେ, କାଣା ହେଇଛେ ପିଠିନେ ଯେ କିଏ ଜାନିଛେ ପୁରା। ମୁଡ଼୍ ଧୁଇଛେଁ ଆଜକା। ନିହା ଇଏ ଉଦା ଅଛେ ନ, ଟିକେ ଟିକେ ହାଲକା ହାଲକା ଉଦା ଅଛେ ପୁରା। କାଏଲ୍ନୁ ଫିର୍ ଛୁଆମାନଙ୍କର ସ୍କୁଲ୍ ଏ, 20 ତାରିଖ ବୁଲବୁଲ୍ର, ସରି, ପରୀକ୍ଷା ଥିବା ଲେଖା ଲାଗୁଛେ, 20 ତାରିଖ ଦିନ ଏକ୍ଜାମ୍ ଅଛେ ତାର୍। ତାଙ୍କର୍ ସ୍କୁଲ୍ରେ ମାସ୍କ ଥରେ ପରୀକ୍ଷା ହେସି। ଆଉ ଟିଉସନ୍ ବି କାଏଲ୍ ଯାଇନି, ଆଜ୍ ବି କେନ୍ତା କରବା ଯେ ମୁଇଁ ଜାଣି ନାଇଁ ପାରବାର୍। ହଁ, ଇଗ୍ନୋର କରବେ ଟିକେ, ହାଇ ଆଇଯାଉଛେ ମଝି ମଝି। ଦିପହର୍ ହେଲାନ, ଶୁଇବା ଟାଇମ୍ ଏ ନା ପୁରା। କିଛି ଖାଇକରି ଟିକେ ଢଲ୍ ଗଲେ ଟିକେ ଠିକ୍ ଲାଗ୍ସି। ଖରା ହେଲା କଲେ ଟାଇମ୍ ଟେବୁଲ୍ ଜନା ପଡ଼୍ସି, ବାକି ବର୍ଷାତେ ଜନା ନି ପଡ଼ବାର୍, କେତେ ଟାଇମ୍ ହେଇଛେ, କାଣା ହେଇଛେ, କିଛି ଜନା ନି ପଡ଼ବାର୍। ଯେତେବେଲେ ଦେଖ ତ ବାହାରେ ମେଘୁଆ ପାଗ୍ କେ ପୁରା। ଘରେ ଏକ୍ଲା ରହି ରହି ପୁରା ବୋର୍ ଲାଗିଗଲା। ନିନି ଥିସି ବେଲେ ଟିକେ ଇଆଡ଼େ ସିଆଡ଼େ ହଉଥିସି, ଏଖେନ୍ ଏକ୍ଲା ଇଆଡ଼େ ସିଆଡ଼େ ବୋର୍ ଲାଗିଗଲାନ ପୁରା। ତାର୍ ବାପା କେତେବେଲେ ଆଏବେ ଯେ କିଏ ଜାନିଛେ, ଯାଇଛନ୍ ତ ନିହା ଆସନ୍। ମହାପ୍ରଭୁ ରାକ୍ଷୀ ଆଜ୍ ଫୁଲ୍ ଟିକେ ମିଲିଛେ ମତେ, ଆଜ୍ ମେନ୍ ଫୁଲ୍ ଟିକେ ମିଲିଛେ। ଆଉ ଆଘ ଏତ୍କି ନି ମିଲେ, କମ୍ କମ୍ ମିଲ୍ସି ଫୁଲ୍ ଗୁରା। ନେଇଯାଇଥିସନ୍ ସଖାଲୁ ଆସିକିନା। ବେଲେ ମୁଇଁ ଫିର୍ ଆଜ୍ ବର୍ଷା ହଉଥିଲା, କେନ୍ତା କରସି କହିଲି, ଫିର୍ ନିନି ସାଙ୍ଗେ ଗଲୁଁ ଫିର୍ 8 ବଜେ ଜଣକର୍ ଘରେ, ତାକର୍ ମାନେ ବାରିକା, ଫୁଲ ଗଛ ଗୁଡ଼ାକ ସବୁ ଅଛେ ହେନେ। ବେଲେ ହେନେ ମୁଇଁ କହିଦେଇଥିସି, ତୁଲ୍ବି ଟିକେ କହେସିଁ, ସେମାନେ ମନା ନି କରନ୍, କେବେ ବି ଫୁଲ୍ ଲାଗି ମନା ନି କରନ୍। ହେଟା ନେଇକିନା ଆଏସି ଟିକେ ଟିକେ, ଯେତ୍କି ଦରକାର୍ ହେତ୍କି କାନ, ଆଉ ଅଯଥା କାଣା ଆନିକରି ନେ ଇଏ କରବ। ଆଜି ନୂଆ ନାଇଟିଟେ ପିନ୍ଧିଛେଁ ମୁଇଁ। ଭଲ୍ ଲାଗୁଛେ ଆପଣମାନଙ୍କୁ ନାଇଟିଟା? ମତେ ତ ଭଲ୍ ଲାଗଲା ନୂଆ ନାଇଟିଟା। ରାକ୍ଷୀ ଏ ବେଲେ ରହ ତ ପିନ୍ଧିଦେସିଁ କହିଲି, ଡ୍ରେସ୍ ପଟା ପିନ୍ଧବାର୍ କଥା ନି ପିନ୍ଧି। ଭାଇ ଆଏଲା କହିଲେ ତ ଘରେ ବାନ୍ଧିଦେବି, କେନେ ଏକଦମ୍ ଯିବି ଯେ ମୁଇଁ କାହିଁ। ଏନ୍ତା ହିଁ ନି ଯାଏ କାହିଁ। ଏଟା। ଏ ଭଗବାନ୍, କେତେବେଲେ ସେ ବର୍ଷାଟା ଛାଡ଼ବା ଯେ, ମତେ ତ ପୁରା କେନ୍ତା ଲାଗିଗଲାନ ପୁରା ବର୍ଷା ଶୁନିକରି। ସେ ଛୁଆମାନର୍ ପଢ଼ାକେ ପଢ଼ା ଲସ୍ ହେଇଯାଉଛେ। ଏକରେ ଯାଇ ମନ୍ ନି କରବାର୍ ନା, ବର୍ଷାଥି ଶୁଇ ଦଉଛନ୍ କଲେ କଲ୍ ପୁରା। ଆଉ ଫ୍ରେଣ୍ଡସ୍ ମାନେ, ଆପଣଙ୍କର୍ ଦେ ରାକ୍ଷୀ ବାନ୍ଧୁଛନ୍ କି କେନ୍ତା? ରାକ୍ଷୀ ପୁନି, ପୁନି ତ ନି, ରାକ୍ଷୀ ବାନ୍ଧୁଛନ୍ କି କେନ୍ତା? ନି ଆଉ ବାନ୍ଧୁଥିବେ କେଁ ରାକ୍ଷୀ ଦିନ୍ଥି? ଆଏ କି ନି, ରାକ୍ଷୀ ଦିନ୍ଥି ନି ବାନ୍ଧୁଥିବେ କେଁ? ଘରରା ଟିକେ ସଫା କରବାର୍ କଥା, ଜଗଲା ଟିକେ ଟିକେ ଲାଗିଯାଇଛେ ନାଇଁ ହେଲେ ବି। ଆଜ୍ ଗୁରୁବାର୍, ନି କରେ ଆଜକା। କାଏଲ୍ ଆଡ଼କେ କରିହେବା ଟିକେ ଟିକେ, ଜଗଲା ଟିକେ ଟିକେ ଅଛେ, ଝାରି ଝୁରା ଦେଲେ ହେବା। ଆଉ ଦେଖୁନ୍ ତ ବାହାର୍ ଆଡ଼େ କେନ୍ତା ଅଛେ ଯେ। ଘରେ ଲୋକ୍ ନି ଥିଲେ ଭଲ୍ ନି ଲାଗେ ପୁରା। କାଣା ବାହାରକେ ବାହାରବ, ପୁରା ତ ଥଣ୍ଡା ଲାଗୁଛେ ବାହାରଟା। ଆଉ ହେନ୍ତା ଯଦି ଏକ୍ଲା କଥା ଲାଗୁଥିବେ, କରୁଥିବେ ବେଲେ କାଣା ଇଟା ଏକ୍ଲା ଗୁଟେ ମୋବାଇଲ୍କେ ଧରିକିରି ଭାଷଣ ମାରୁଛେ କି, କିଏ ଦେଖିଲେ ହେନ୍ତା କହେବା ବଲସି। ନି କହତ୍ କିଏ ଯେ, ବାକି ଫିର୍ ବି ତ ମନ୍ ଭିତ୍ରେ କିଏ ଭାବୁଥିବା, କାଣା ମୋବାଇଲ୍ ଧରିକିରି ଏନ୍ତା ଭିଡିଓ କରୁଛେ କାଁ କହିକିରି କିଏ କହେବେ କହେସି। ଆମେ ଟିକେ ବାହାରକେ ବି ମୋବାଇଲ୍ ଧରିକିରି ନି ବାହାରେ। ହଁ, ବୁଲବୁଲ୍କେ ନେଲା ବେଲେ ଟିଉସନ୍ ମୋବାଇଲ୍ ଧରିକି ଯାଏସି, ଆଉ ହେଟା ଭିଡିଓ ସବୁ କରିଦେସି ଆଉ ୟୁଟ୍ୟୁବ୍ରେ ଛାଡ଼ିଦେସି। ସେ ଭଏସ୍ କଲ୍ କେନ୍ତା ଦେସନ୍, ସେ ଏଡିଟିଂ କେନ୍ତା କରସନ୍, କାଣା କରସନ୍, କିଛି ଜଣା ନି। ହେଥିଲାଗି ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଏତ୍କି ରିକ୍ୱେଷ୍ଟ କରୁଛେଁ, ମୁଇଁ ଭଏସ୍ ନି ଦେଲେ, କିଏ ନି କଲେ ବି ମୋର୍ ଭିଡିଓକେ ଯେନ୍ତା ହେଲେ ଦେଖ୍ବେ ଟିକେ। ହସି କରି ତ ହେଲେ କମ୍ ସେ କମ୍ ରହେବେ ଦେଖିକରି। ସବୁବେଲେ କେତେ ଇ ସବୁ ରନ୍ଧା ବଢ଼ା ଇ ସବୁ କେତେ କେ ଦେଖାବି, ହେଥିଲାଗି ମୁଇଁ ନି ଦେଖେଁ। ଆଜ୍ ଗୁଟେ ଛୋଟିଆଟେ କ୍ଲିପ୍ଟେ ଛାଡ଼ିଛେଁ, ଆଲୁ ମିଲ୍ ମେକର୍ ବନେଇଥିଲି, ହେଟା ଗୁଟେ ଛାଡ଼ିଛେଁ। ଫିର୍ ଏଟା କାଁ କରବି, ଘରେ ରହ ତ ଟିକେ ମୋବାଇଲ୍କେ ଧରେ, ଟିକେ ମୋର୍ ଫ୍ୟାମିଲି ମାନଙ୍କର୍ ସାଙ୍ଗେ କଥା ହୁଏଁ ବଏଲି, ଆଉ ହେଟା ମୁଇଁ ଟିକେ କଥା ହଉଛେଁ ଆପଣମାନଙ୍କର୍ ସାଙ୍ଗେ। ଆପଣମାନେ ତ ମୋର୍ ଫ୍ୟାମିଲି ଅନ୍ତ ନା। ମତେ ଲାଇକ୍, ସେୟାର୍, କମେଣ୍ଟ, ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍କେ ନ୍ୟୁ ଅଛନ୍ ଯେନ୍ମାନେ, ଯେନ୍ମାନେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରିଦେବେ ଟିକେ, ଆଉ ମତେ ଟିକେ ଆଗ୍କେ ବଢ଼ାବେ। ଆଉ ଇଦି ଶୁନୁନ୍, ମତେ ଯେନ୍ତା ହେଲେ କମେଣ୍ଟ କରବେ, ମାନେ ଆପଣଙ୍କର୍ ମାନେ କମେଣ୍ଟ ପଢ଼ିକିରି ମତେ ବହୁତ ଖୁସି ଲାଗ୍ସି। ହେତ୍କି ମୁଇଁ ରିକ୍ୱେଷ୍ଟ କରୁଛେଁ, ମତେ କମେଣ୍ଟ ଯେନ୍ସି ହାଲତ୍ରେ ବି କରବେ। ଆଉ କେନ୍ଟା ଭୁଲ୍ ହେଲା, କେନ୍ଟା କାଣା ହେଲା, ମତେ ସବୁ ବତାବେ। ମୁଇଁ ସେଟା ଧୀରେ ଧୀରେ ଆପଣମାନଙ୍କର୍ନୁ ସବୁ ଶିଖ୍ବି। ଶୁଇକରି କଥା ଲାଗୁଛେଁ ଫ୍ରେଣ୍ଡସ୍ ମାନେ, ଆପଣମାନେ ଖରାପ୍ ନି ବୁଝିବେ ମତେ। କାଁ କର୍ମା, କେତେ ବସ୍ମା, ଅଣ୍ଟା ଦରଦ୍ ହେଇଯାଏସି ବସିକିରି ମୋର୍। ଏ ଦେଖୁନ୍, କ୍ଲେଚର୍ ଗୁଟେ ଘିନିଥିଲି ଇଟା, ସେ ଆଉ ଗୁଟେ ନୂଆଟେ ଘିନିଥିଲି, ସେ ତାର୍ ଗୁଟେ ଇଏ ହେଇଯାଇଛେ, ଭଙ୍ଗେଇ ଦେଇଛେ ସେଟା। ଆଜକାଲି କ୍ଲେଚର୍ ମାନେ ମହା ରେଟ୍ ଇଟା, ଇଟା ଗୁଟେ ଗୁଟେକେ 40-50 ଟଙ୍କା ଲେଖାଁ। ଗୁଟେ ଠାନ୍କେ ଗଲି ପଚରାଲି ଯେ 200 ତ ବେଡ଼୍ ଛୋଟ୍ଟା ଅଛେ ସେଟା, ବେଶୀ ବଡ଼୍ ବି ନିନ, 200 ଟଙ୍କା କହେଲା। ବୁଆ ଗୋ ବଏଲି ମୁଇଁ। ଏ ଟିକେ ମୁଡ଼େ କ୍ଲେଚର୍ଟେ ମାରିଦେମୁ ଯେ 200 ଟଙ୍କା, 10-20 ଟଙ୍କାଟା ମାରଲେ ତ ମୋର୍ ହଉଛେ। କାଏଁ ଦରକାର୍ ଏତେ ମୋର୍ କହେସି ଆମେ, ହେଥିଲାଗି ଇଏ ନି କରେ। ମୋର୍ ଯେନ୍ଟାରେ ମୋର୍ ଚଲୁଛେ, ମୁଇଁ ହେନ୍ତା ମୋର୍ ଇଟା ହେଲେ ଯାଇକରି ଚଲେ, ସେଟା ହେଲେ ଯାଇକରି ଚଲେ, ମୋର୍ ହେନ୍ତା କିଛି ଅବଜେକ୍ସନ୍ ନିନ। ମୁଇଁ ଯେନ୍ଟା ପାରଲି ହେଟା ଖାଏସି। ବରଂ ଭାତ୍ ଆଉ ଟମାଟୋ ଗୁଟେ ଚିପିକି ଦେବି ଆଉ ଖାଇଦେବି। ବରଂ ଦୁଇପହରେ ମୁଢ଼ି ମିକ୍ସଚର୍ ଟିକେ ଖାଇକରି ବି ରହିଯିବି। ଯଦି ଏନ୍ତା ନିନି ଛୁଆ ନି ଥିବା, ତାର୍ ବାପା ବି ଡ୍ୟୁଟି ପତର୍ ବାହାରି ଯାଇଥିବେ, ଏକ୍ଲା କାଁ କରିମି ମୁଇଁ ଘରେ ରହିକିରି? ଏକ୍ଲା ଜଣକର୍ ଲାଗି କିଏ ରାନ୍ଧୁଛେ? ହେଟା କାଣା ଲକ୍ ଠକ୍ ଚାଉଲ୍ ଲଗେଇ ହଉଛେ? ଯେନ୍ତା ହେଲେ ବି ତ ଟିକେ ନା ଟିକେ ଅଗ୍ଲି ଯିବା। କେତେ ଭାତ୍ ଆଦେ ପଡ଼ିଛେନ। ବର୍ଷା ଲାଗି ଏଖେନ୍ ବାହାରେ ନି ଯିବାର୍, ନହେଲେ ହେଟା ପକେଇ ଆଇତି। ସେ ଗୁରସ୍ କାଲି ସେ ନିନି ଛୁଆଟା ଆନିଦେଇଥିଲା। ଗୁରସ୍ ଆନିଦେଇଥିଲା ହେଟା ଅଧା କେଜି। ହେଟା କାଲ୍ ପିଇଲେନି କିଛି, ଶୁଇ ପଡ଼ଲେ ତାର୍ ବାପା। ହେଟା ଉଠଲେ କି ଡ୍ୟୁଟି ଭାଗ୍ଲେ, ହେଟା ଅଧା କେଜି ସିଝେଇ ଦେଇଥିଲି, ସେ ନିନି ଛୁଆ ବି ନି ପିଇଲା, ହେଟା ଫିର୍ ପକାଲି ଗୁରସ୍ଟା। କାଁ କରବେ କହୁନ୍? ସେ ସବଜି ପତର୍ ଫ୍ରେଣ୍ଡସ୍ ମାନେ ଅଲଗି ଗଲେ ପଛେ ଚଲବା, ଲେକିନ୍ ଭାତ୍ ଗୁରା ଯଦି ଖରାପ୍ ହେଇଯିବା ହେଲେ ଟିକେ ମତେ ବହୁତ୍ ଖରାପ୍ ଲାଗ୍ସି ଭାତ୍ଟା। ସେଟା ଲକ୍ଷ୍ମୀ ପରି ଆମର୍। ତରକାରୀ ପତର୍ଟା ଭଲ୍ କେନେ ଅଗଲି ଉଛଲି ଗଲା ଯେ ସେଟା ଫିକିଦେମା କି କାଣା କର୍ମା, ବାକି ଭାତ୍ ଜିନିଷ୍ଟା ମତେ ଟିକେ ମହାନ୍ ଇଏ ଲାଗ୍ସି। ମୁଇଁ ଏଥିର୍ଲାଗି ବି ଅଲଗା ଲୋକର୍ ଘରକେ କୁନୁଆ ଗଲେ ବି ମତେ ଖାଇ ପିଇ ଦେଲେ ବି ମୁଇଁ ଭାତ୍ ମୁଇଁ ଠିକ୍ ମୋର୍ ଯେତ୍କି ଅନୁମାନ୍ ଥିସି, ଯେତ୍କି ମୋର୍ ଖାଇବାର୍ ଶକ୍ତି ଥିସି, ମୁଇଁ ସେତ୍କି ମାଗ୍ସି। ନାଇଁ ହେଲେ ଫିର୍ ମୁଇଁ ଆଉ ଖାଇବାର୍ ଦରକାର୍ ପଡ଼ଲେ ମୁଇଁ ମାଗ୍ବି ପଛେ, ଲେକିନ୍ ମୁଇଁ କାହାରି ଇଏ ନି କରେ, ମାନେ ପକାବାର୍ ଲାଗି ନି ଚାହେଁ ମୁଇଁ ଭାତ୍। ମତେ ଭଲ୍ ନାଇଁ ଭାତ୍ ଭୁତା ପକାବାର୍ ଲାଗି। ଏଇଟା ଗୁଟେ ମୋର୍ ଛୋଟ୍ ଦିନର୍ ଅଭ୍ୟାସ୍ ଏ। ଆଉ କାଣା କହେମି ଫ୍ରେଣ୍ଡ ମାନେ, ଦେଖୁନ୍ ମୋର୍ ଇ ଆଁଖ୍ଟା କେନ୍ତା ପୁରା ଇଏ ଲାଗିଯାଇଛେ ପୁରା। ମାନେ କାଣା କି ପୁରା ଛୋଟ୍ ଛୋଟ୍ ସେ ଝୁମରାଲା ବାଗିର୍ ହଉଛେ। ଶୁଛେଁ, ଫିର୍ ବି ମତେ ଝୁମୁରା ହେଲା ଟାଇପ୍‌ର ଲାଗ୍ସି, କେନ୍ତା ଯେ କେଜାଣି।